ଦୁତି ଗୋ। ହଏ ଗୋ। ସେ ମୋର୍ ମାଇକେ ଯଦି ନି ଆନିଦେବ, ହଁ। ଇ ମୋର୍ ପିଣ୍ଡରେ ପ୍ରାଣ ବି ନାଇଁ ରହେନ ଗୋ ମୋର୍ ଧନ। ଦେଖୁଛୁ ସୁନିଆ ଗୋ, ତାର୍ ପିଣ୍ଡରେ ପୁରା ପ୍ରାଣ ବି ନି ରହେନ ଆରୁ। ଏନ୍ତା ରେ ମା, ହେ ତ କାଲ୍ ଠାନୁ ବୁଲୁଛେ ବୁବୁରା। କାଲ୍ ଠାନୁ ବୋଲଛୁ, ଆଜକେ 15 ଦିନ ହେଲାନ ବୁଲୁଛି। ବାବୁ ଗୋ। ହଁ। ତମର ମାଇକେ ଆନିଦେବାଟା ଯିମି ଯେ ପିଲା, ମତେ ଟିକେ ଡାଉଟ ଲାଗୁଛେ ଗୋ ତମକୁ। ମତେ ଡାଉଟ ଲାଗୁଛେ ତମକୁ? ହଏ। ମତେ ଡାଉଟ ଲାଗୁଛେ? ହଏ ଗୋ। ଆଜି ଟିକେ ଅଲଗା ଦିଶୁଛ କି ନି, ହେଥିର୍ ଲାଗି ନା ଗୋ ମାମୁ। ହେଲେ, ହଁ। ଗୁଟେ ପ୍ରଶ୍ନଟେ ପଚରାମି, ତମେ ଯଦି ସେଥିର୍ ଉତ୍ତର କହିପାରବ ଗୋ ପିଲା, ମୁଇଁ ଯିମି ଆର୍ ତମର ମାଇକେ ଘିଚି, ଘିଚି, ଘିଚି ଧରିକିରି ଆଇମି। ମତେ ପଚରାବ? ହଁ, ପଚର, ତମେ ଯାହା ପଚରୁଛ ପଚର। ପଚରାମା ନାଇଁ କେ ମାମୁ? ସତେ କା? ଆଗୋ ଶୁଣ ଶୁଣ କଳା କାହ୍ନୁ ଗୋ, ତୁମେ ଶୁଣ ଦେଇ ମନ। ଆଗୋ ପ୍ରଶ୍ନ ଏକ ପଚାରିବି ଗୋ, ବାବୁ କହ ଗୋ ବହନ। ମାମୁ ଗୋ, ଭଗବାନ ଗିରି ଗୋବର୍ଦ୍ଧନ ଟେକିଥିଲେ ବୋଲି ସବେ ଜାନିଛ। ହଏ ତ। ହେଲେ କଥା କାଣା ଅଛେ ଜାନିଛ? ମୁଇଁ କାଣା ଜାନମି ମା, ନର ବାନର ଲୋକ। ଆଗୋ ଯେତେବେଲେ ତୁମେ ବାବୁ ଗୋ ଗିରି ଟେକିଥିଲ, କେତେ ବର୍ଷ ହେଉଥିଲା ଗୋ ଆଗୋ ନନ୍ଦର ବାହାଳ? ତମେ ଯେନ୍ ଗିରି ଗୋବର୍ଦ୍ଧନ ଟେକିଥିଲ, ତମକୁ କେତେ ବରଷ ହଉଥିଲା ଯେ? ଚିଆଁଟେ ଟେକିଥିଲୁ ପରା, ଏଇ ଦେଖମା ତ ଖାତେ ଗୋ। ବାବୁ ଗୋ। ହଁ। ସେତେବେଳେ ଖାନ ବର୍ଷା ଯେ ବର୍ଷା ହଉଥିଲା, ନାଇଁ କେଁ? ଆଗୋ ହେତେ ମେଘ ବର୍ଷିଥିଲା ଗୋ, ପାଣି କାହିଁ ଗଲା? ପୁରାଣରେ ଦେଲେ ବାବୁ ଗୋ ପ୍ରତେ ଜୀବି ଭାଲା। ହେତେ ଯେନ୍ ପାଏନ୍ ବର୍ଷା ହେଇଥିଲା, ସେ ପାଏନ୍ ଯାକର ଗଲା କେନ୍ ଆଡ଼େ? ଆମେ ଦିନେ ଛନେ ହେଲେ ସେ ନଦୀରେ ଧରି ନି ପାରବାର୍ ଯେ ସେ ଡ୍ୟାମ୍ ଛାଡ଼ି ଦଉଛେ ନି କାଏଁ? ଆଁ? ଆର୍ ହେତେ ହେତେ ବର୍ଷା ଯେନ୍ ଯେ ହେଇଥିଲା, କେନ୍ ଆଡ଼େ ଯାଇଥିଲା ସେ ପାଏନ୍ ଯାକର? ଆଗୋ ଯଦି ତୁମେ ଜାଣିଅଛ ଗୋ, କର ଗୋ ପ୍ରକାଶ। ଚାଣ୍ଡାଳ ବୋଲୁଛେ ଗୀତେ ଗୋ, ହେବି ମୁଁ ସନ୍ତୋଷ। ଯଦି ଜାନିଛ ବୋଲେ କହ, ଆର୍ ନିଲେ ହେନେ ଡ୍ରେସ୍ ଖୁଲଲେ ବି କେହେ ନି ନ, ଜଲଦି ଜଲଦି ଯ ବାବୁ। ସଖା, କୃଷ୍ଣ ଯେତେବେଳେ ଗିରି ଗୋବର୍ଦ୍ଧନ ଟେକିଥିଲେ, ହଁ, ହଁ। କୃଷ୍ଣକେ କେତେ ବର୍ଷ ହଉଥିଲା? କେତେ ବରଷ ହଉଥିଲା ରେ ବା, ବୋଲଛନ୍ ତମର ଦୁତି ଘରେ। ଆରେ ଗୋପପୁର ସାରା ତ ବର୍ଷା କରିଥିଲା, ସେ ପାଏନ୍ଟା କେନ୍ ଆଡ଼େ ଗଲା? କେନ୍ ଆଡ଼େ ଗଲା? ହଏ, ହେଲା ଯାଇଥିବା, ସମୁଦ୍ରକେ ଯାଇଥିବା, କେନ୍ ଆରେ ଯାଇଥିବା? ସମୁଦ୍ର ହେଲେ ଧରି ପାରବା କାଏଁ? ଏଟା କାଁ ଗୁଟେ ଯୁଡ଼େ ମେଘ କାଏଁ? ହଁ। ଏ ମା ସବୁ ନି କହେ, ବାବୁ କହେବେ, ଜାନିଛନ୍ ବେଲେ କହେବେ ନି। ବାବୁଲୁ, ସେ କେନ୍ ଗାଁ ଗୁଟେ କହୁଥିଲେ, ଘାଗରା କି କାଁ ଗାଁ ବୋଲୁଥିଲେ। ଆଜ୍ଞା ମାନେ ଗିରି ଗୋବର୍ଦ୍ଧନ ପୂଜା ଲାଗି ଆସିଥିଲେ। ଏନ୍ତା କାଏଁ? ଏନ୍ତା ହେଲେ ଗିରି ଗୋବର୍ଦ୍ଧନ ପୂଜା ତ ଆର୍ 2-4 ଦିନ ରହେଲା। ବାବୁ କହ ହେ କଥା ତେନେ। ପ୍ରୋଗ୍ରାମ ହେଇଗଲା ନ, ଆର୍ ନି ଯାଇ ହୁଏ ନ। ଆଜ୍ଞା ମାନେ ଯଦି ଥିବେ ଶୁନେଇ ଦଉଁ ଟିକେ, ଗିରି ଗୋବର୍ଦ୍ଧନ କୃଷ୍ଣ ଟେକଲା ବେଲେ କେତେ ବର୍ଷ ହଉଥିଲା? ଆର୍ କାହିଁକି ଗିରି ଗୋବର୍ଦ୍ଧନ ପୂଜା କରା ହେଇଥିଲା? କାଁ ହେଲା ଯେ ପୂଜା କରା ହେଇଥିଲା? ଆଗୋ ମୋର ଧନ। ହଏ ଗୋ ବାବୁ। ଏ ମୋର ଦୁତି ସଗି ଗୋ, ସୁନା ମୁହି ଗୋ ଧନ, ବୁଝାଇ କହେମି ତତେ। ହଁ, ହଁ। ଦୁତି ଗୋ ବୁଝାଇ କହେମି ତତେ। ହଁ, ହଁ, ବୋଲେ ଜାନିଥା। ଏ ମୋର ପିଲା ବେଲର କଥା ଧନ ପଚାରି ଦେଲ କାଏଁ ମତେ। ହାୟ, ହାୟ। ଲଗାଇ ଦେ। ଏ ମୋର୍ ଛୋଟ ବେଲର୍ କଥା ଧନ ପଚାରି ଦେଲ କେଁ ମତେ। ହାୟ ହାୟ। ଏ ଧନ ମାଲି ଗୋ, ଦୂତୀ ସଇ ଗୋ, ଧନ ବୁଝାଇ କହେମି ତୋତେ। ଆରେ ବୁଝାଇ କହେମି ତୋତେ। ଦୂତୀ ଗୋ। ହେ ଗୋ ବାବୁ। ଇଟା ତ୍ରେତୟା ଯୁଗର କଥାଟେ କହିଦେଲେ ଯେ, ଦ୍ୱାପର ଯୁଗେ କୃଷ୍ଣ ଭଗବାନ ଗିରି ଗୋବର୍ଦ୍ଧନ ଧାରଣ କରିଛନ୍। ଦିନେ କେନ୍ତା ହେଇଛେ? କେନ୍ତା ହେଇଛେ ଗୋ? ଆଗୋ ତ୍ରେତା ଯୁଗେ ଦିନେ ଅଗସ୍ତି ମୁନି ଗୋ। ହଁ, ହଁ। ଦୂତୀ ରାମ ସୀତାର ପାସ ଗଲେ। ହଏ ଗୋ। ଆଗୋ ରାମ ସୀତା ଦେଖି ଅଗସ୍ତି ମୁନିକୁ ଆର ଦୁନୁ ପ୍ରଣାମ କରିଲେ। ହଏ, ହଏ। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ଅଗସ୍ତି ଯେ ଆଶୀର୍ବାଦ ତ ଦେଲେ। ଆର ଅଗସ୍ତି ମୁନି ଆଶୀର୍ବାଦ ସତେ, ଏ ଦୂତୀ ସଖୀ ଗୋ, ସୁନାମୁଖୀ ଗୋ, ଧନ ପୁରୁଣା କଥାଟେ ଏତେ। ଆର ଦୂତୀ ସଖୀ ଗୋ, ସୁନାମୁଖୀ ଗୋ, ଧନ ପିଲା ବେଲ ଆଜେତେ। ଦୂତୀ ଗୋ। ହଏ ଗୋ ବାବୁ। ତ 64 ସିଦ୍ଧକେ ଅଗସ୍ତି ମୁନି ଧରି କରି ଯାଇଛନ୍। ହଁ, ହଁ। ମୁଇଁ କହୁଛନ୍ ଗୋ ମା, ତୋର ହାତର ରନ୍ଧା ଟିକେ ମୁଇଁ ଖାଇମି, ମୋର ପେଟ ଜଲି ଗଲାନ ବୋଲଛନ୍। ଆଚ୍ଛା। ତ ସୀତା ଦେବୀ ଗର୍ବ କରିଦେଲେ। ମା ଗର୍ବ କରିଦେଲେ। ମୁଇଁ କେଡ଼େ ମହାନ ଯେ 64 ସିଦ୍ଧକେ ଆର ଅଗସ୍ତି ମୁନିକେ ଆଜି ଖାଇବାକେ ଦେମି। ହଁ, ହଁ। ବୋଲିକରି ଯେତେବେଲେ ଗର୍ବ କରିଦେଲେ, ହଁ ଗୋ ବାବୁ। ରାମଚନ୍ଦ୍ର ସୀତାର ଗର୍ବକେ ଭାଙ୍ଗିଦେମି ବୋଇଲେ। ସୀତା କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ସୀତା ଦେବୀ ପୁଣି ଅନ୍ନକେ ରାନ୍ଧିଲେ, ଆର୍ ଶୁଣ ଗୋ ନାରୀ ରତନ। ହଏ, ହଏ। ଆଗୋ ସେହି ଅନ୍ନ ସବୁ ଗୋ ଅଗସ୍ତି ଖାଇଲେ। ହଏ ବାବୁ। ଆଗୋ ସେହି ଅନ୍ନ ସବୁ ଗୋ ଅଗସ୍ତି ଖାଇଲେ। ହଁ, ହଁ। ଆଗୋ ମୋର ଧନ। ହଏ ଗୋ ବାବୁ। ଆର୍ କାହା କାହାକେ ନେଇ ପହଞ୍ଚିଲା ଜାନିଛ? କାହା କାହାକେ ଗୋ? ଆଗୋ 64 ସଖୀକୁ ଜାଣ ଗୋ ସଜନୀ, 64 ସିଦ୍ଧକୁ ଧନ। ସୀତା ଯେତେ ଅନ୍ନ ରାନ୍ଧିଲେ ସବୁ ଖାଇଦେଲେ। ହଁ, ହଁ। ଆର୍ ଅଛେ ବୋଇଲେ ଦିଅ ମା ସୀତା ବୋଲୁଛନ୍ ଇଟା ଅଗସ୍ତି ମୁନି। ହଏ ଗୋ ବାବୁ। ଆଗୋ କପାନଳ ହେଇ ସେଇ ସୀତା ଦେବୀ ଗୋ 7 ଦିନ ଅନ୍ନ ଗୋ ରାନ୍ଧିଲେ। ହଁ, ହଁ। ଆର୍ ସେହି ଅନ୍ନ ସବୁ ଗୋ ଆର୍ ଅଗସ୍ତି ଖାଇଲେ। ହଁ, ଜଣେ ଲୋକ୍। ଜଣେ ଲୋକ୍ ସବ୍ ଖାଇ ଦଉଛନ୍। ସୀତା ଯାହା ରାନ୍ଧୁଛନ୍, ଅଗସ୍ତି ମୁନି ବସିଛନ୍ ଆର୍ ଖାଇ ଦଉଛନ୍। ହଁ, ହଁ। ଆଗୋ ମୋର ଧନ, ହଏ ଗୋ ବାବୁ। ଆର୍ ପେଟ ନେଇ ପୁରିଲା ଭଲେ ଗୋ ସଜନୀ, ସୀତା କପାନଳ ହେଲେ। ତ 7 ଦିନ ପର୍ଯ୍ୟନ୍ତ ଅନ୍ନ ରାନ୍ଧିଲେ, ସବୁ ଅନ୍ନ ଖାଇଦେଲେ। ହଁ, ହଁ। ଆର୍ ଅଛେ ବୋଇଲେ ଦିଅ ବୋଲୁଛନ୍ ଇଟା ଅଗସ୍ତି ମୁନି। ଇମା ଆର୍ କେନୁ ପାଏସି ଯେ ଦେସି? ଆଗୋ ମୋର ଧନ, ଆଗୋ 21 ଦିନ ପର୍ଯ୍ୟନ୍ତ ସୀତା ଦେବୀ ଗୋ ଆର୍ ଅନ୍ନକେ ରାନ୍ଧିଲେ ଧନ। ଆର୍ ସେହି ଅନ୍ନ ସବୁ ଆର୍ ଅଗସ୍ତି ମୁନି ଯେ। ଗୋ ବାବୁ। ଆଗୋ ସେହି ଅନ୍ନ ସବୁ ଅଗସ୍ତି ମୁନି ଯେ। ଆର୍ କରି ତ ଦେଲେ ଭକ୍ଷଣ ଗୋ ସଜନୀ, କରି ତ ଦେଲେ ଭକ୍ଷଣ। 21 ଦିନ ପର୍ଯ୍ୟନ୍ତ ଅନ୍ନ ରାନ୍ଧିଲେ, ସେଟା ବି ସବୁ ଅଗସ୍ତି ମୁନି ଖାଇଦେଲେ। ମା। ତ ଅଗସ୍ତି ମୁନି ସୀତାକେ କହୁଛନ୍, ମୋର ଆର୍ ପେଟ୍ ନି ପୁରେ ପାରେ, ମତେ ପାଏନ୍ ଟିକେ ଦିଅ, ପିଇମି ଆର୍ ପଲାମି ବୋଲି। ତ ରାମଚନ୍ଦ୍ର କହିଲେ, କାଁ ବୋଲି କହିଲେ ଗୋ? ତୁମେ ତ 21 ଦିନ ପର୍ଯ୍ୟନ୍ତ ଭାତ ଖାଇଛ, ହଁ, ହଁ। ଆର୍ ପାଏନ୍ ଟିକେ କମଣ୍ଡଲରେ ଦେଲେ ତୁମର ପେଟ୍ ପୁରବା କାଁ? ନି ପୁରେ। ତମକେ ଗୁଟେ ଅଭିଶାପ ଦଉଛେଁ ବୋଇଲେ। ଇମା, କାଁ ବୋଲି ଅଭିଶାପ ଦେଲେ ଗୋ? ଆର୍ କାଁ ବୋଇଲେ? କାଁ ବୋଇଲେ? ଆରେ ଦ୍ୱାପର ଯୁଗରେ ମୁଇଁ କୃଷ୍ଣ ରୂପ ହେବି। ହଁ, ହଁ। ଇନ୍ଦ୍ରର ସଙ୍ଗେ ଲାଗିବ ବିବାଦ। ହଁ ଗୋ। ଆର୍ ସେହି ଇନ୍ଦ୍ର ଦେବ ଆର୍ ବର୍ଷା ଯେ କରିବ। ହଁ, ହଁ। ଆର୍ ସେହି ଇନ୍ଦ୍ର ଦେବ ଆର୍ ବର୍ଷା ଯେ କରିବ। ହଁ ଗୋ। ଆର୍ ସେ ପାଣି ପିଇବୁ ତୁହି ରେ ଅଗସ୍ତି, ତୃଷା ମେଣ୍ଟାଇବୁ ତୁହି। ଦୁତି ଗୋ। ଗୋ ବାବୁ। ରାମଚନ୍ଦ୍ର ଅଭିଶାପ ଦେଲେ। ହଁ। ଦ୍ୱାପର ଯୁଗରେ କୃଷ୍ଣ ଅବତାର ହେମି ଆର୍ ଇନ୍ଦ୍ର ସଙ୍ଗେ ବିବାଦ କରମି। ହଁ ଗୋ ବାବୁ। 7 ଦିନ ପର୍ଯ୍ୟନ୍ତ ଇନ୍ଦ୍ର ରାଜା ବର୍ଷା କରବା। ହଁ, ହଁ। ସେ ପାଏନ୍ ସବୁ ପିଇବ। ଇ ତ୍ରେତୟା ଯୁଗେ ଯେତେ ଭାତ ଖାଇଛ, ଦ୍ୱାପର ଯୁଗେ ଜିରାବ ପାଏନ୍ ପିଇକରି। ପିଇବ ବୋଇଲେ। ଆଗୋ ମୋର ଧନ। ହଏ ଗୋ ବାବୁ। ତ ନନ୍ଦ ରାଜା ପ୍ରତିବର୍ଷ ଇନ୍ଦ୍ର ପୂଜା କରୁଛି। ହଁ, ହଁ। କୃଷ୍ଣ ଜାଣି ପାଇଲେ। ହଁ, ହଁ। ଯେ ପିତା, ଇ ପୂଜା କାହାରଟା କରୁଛ ବୋଇଲେ। ହଏ ଗୋ ବାବୁ। ନନ୍ଦ ରାଜା କାଁ ବୋଲୁଛେ? କାଁ ବୋଲି କହୁଛନ୍? ଏ ଆରେ ନାରାୟଣ ମୋହର ନନ୍ଦନ ରେ, ମୋର କଥା ଶୁଣ ତୁହି। ହଁ, ହଁ। ଆରେ ଇନ୍ଦ୍ର ପୂଜା ଯଦି ଆର୍ କରିବି ରେ ବାବୁ। ହଁ, ହଁ। ଆରେ ଇନ୍ଦ୍ର ପୂଜା ଯଦି ଆର୍ କରିବି ରେ ବାବୁ। ହଏ ଗୋ ବାବୁ। ଆରେ ବୃଷ୍ଟି ଯେ କରିବ ତହି ଇନ୍ଦ୍ର ରାଜା ରେ, ବୃଷ୍ଟି ଯେ କରିବ ମହି। ଇନ୍ଦ୍ର ପୂଜା ପ୍ରତିବର୍ଷ କରୁଛୁଁ, ଆର୍ ଇନ୍ଦ୍ର ପୂଜା କଲେ ବର୍ଷା ଇ ବ୍ରହ୍ମାଣ୍ଡରେ ହଁ, ହଁ। କିମ୍ବା ଗୋପପୁରେ ଆନନ୍ଦରେ ତରୁ ତୃଣ ପଲ୍ଲବିତ ହେଲେ, ହଁ, ହଁ। ଗାଈ ଗୋରୁ ଆନନ୍ଦ ଆର୍ କ୍ଷୀର ବେଶୀ ବେଶୀ ଦେବେ ରେ ପୁଅ ବୋଇଲେ। ହଁ, ହଁ। ତ କୃଷ୍ଣ କାଁ ବୋଇଲେ? କାଁ ବୋଲିଛନ୍? ମୁହିଁଟି ବ୍ରହ୍ମାକେ ଗଢ଼ିଲି ଆର୍ ବ୍ରହ୍ମାକେ ବ୍ରହ୍ମା ପଦ ଦେଲି। ହଁ। ମୁହିଁଟି ଇନ୍ଦ୍ରକେ ଗଢ଼ିଲି ଆର୍ ଇନ୍ଦ୍ରକେ ଇନ୍ଦ୍ର ପଦ ଦେଲି। ହଁ, ହଁ। ହେ ବ୍ରହ୍ମାକେ ଆର୍ ଇନ୍ଦ୍ରକେ ମୁଇଁ ଗଢ଼ିଛେଁ ଆର୍ ତାହାକୁ ପଦ ମାନେ ଦେଇଛେଁ। ହଁ, ହଁ। ଆର୍ ମତେ ନି ତୁମେ ପୂଜା କରି କରି ଇନ୍ଦ୍ରକେ ପୂଜା କରୁଛ, ତୁମେ କାଣା ପାଇବ ବୋଲୁଛ? ହେ, ହେ। ଆର୍ କୃଷ୍ଣ ଖଟଲିରେ ବସିଥିଲେ ଆର୍ ସବୁ ପୂଜା ବିଧି ଖାଇଦେଲେ। ଦେଖଲୁ, ସବୁ ଯାକର ହମ୍। ଇ କଥା ନାରଦ ଯାଇକରି ଇନ୍ଦ୍ରକେ କହିଦେଲେ। ଆଜିର୍ ଦିନୁ ଗୋପରେ ତୋର ଇନ୍ଦ୍ର ପୂଜା ବନ୍ଦ ହେଇଗଲା। ହଁ, ହଁ। ଆର୍ କୃଷ୍ଣ ତୋର ପୂଜା ସାମଗ୍ରୀ ସବୁ ଖଟଲିରେ ବସିକରି ଖାଇଗଲା। କେନ୍ତା କରିବୁ ଯେ ଦେଖ ବୋଇଲେ। ହଁ, ହଁ। ଇନ୍ଦ୍ର କେନ୍ତା କଲେ ଗୋ? ଆଗୋ ସେଥିର୍ ଲାଗି ଇନ୍ଦ୍ର ରାଜା ଗୋ, ହଁ, ହଁ। ବଜ୍ର ଶକ୍ତି ପ୍ରହାରିଲା। ଆଗୋ ଚକ୍ରରେ ତ କାଟିଦେଲେ, ଆର୍ ବଜ୍ର ଶକ୍ତି କାଟିଦେଲେ ପ୍ରଭୁ ନନ୍ଦର ବଲା। ଯେତେବେଳେ ଇନ୍ଦ୍ର ରାଜା ବଜ୍ର ଶକ୍ତି ମାରିଲା, ସୁଦର୍ଶନ ଚକ୍ରରେ ବଜ୍ର ଶକ୍ତି କାଟିଦେଲେ। ହଁ, ହଁ। ଇନ୍ଦ୍ର କୋପାନଳ ହେଇଗଲା। ତାପରେ କେନ୍ତା ଆର୍ ଚାରି ମେଘକେ ଡାକିକରି କହେଲା ଯେ ଚାରି ମେଘ, ତୁମେ ବର୍ଷା କର। ହଏ ଗୋ ବାବୁ। ଇ କଥା ଶୁନିଥ। ହଁ, ହଁ। ଚାରି ମେଘ କିଏ କେନ୍ ଦିଗରେ କେନ୍ ସୈନ୍ୟ ଆସିଥିଲେ ଆର୍ କେତେ କେତେ କୋଟି ସୈନ୍ୟ ଧରିଥିଲେ। ସେଟା ତ କହ। ଆଗୋ ମୋର ଧନ, ହଁ, ହଁ। ଆଗୋ ଉତ୍ତର ଦିଗୁ ପୁଷ୍କରକୁ ମେଘ ଯେ ଆସିଲା। ହାୟ, ହାୟ। ଆଗୋ 1 କୋଟି ସୈନ୍ୟ ତାର ଗୋ ଆର୍ ସଙ୍ଗତେ ଧରିଲା। ପୁଷ୍କର ମେଘ 1 କୋଟି ସୈନ୍ୟ। ହଏ ଗୋ ବାବୁ। ସେଥିର୍ ଲାଗି ପୁଷ୍କର ମେଘ ଟିକେ ବଳ ନାଇନ। ଛୁଟିଆ। ସେ ଫୁସୁର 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 କରିକି ତାର ଦିନ ପଲେଇ ଯିବା। ହଁ, ହଁ। ଇଟା ଉତ୍ତର ଦିଗରୁ ପୁଷ୍କର ମେଘ 1 କୋଟି ସୈନ୍ୟ ଧରିକିରି ଆସଲା। ହଁ ଗୋ ବାବୁ। ଆଗୋ ମୋର ଧନ, ହଁ, ହଁ। ଆଗୋ ପୂର୍ବ ଦିଗୁ ଆବର୍ତ୍ତକ ସୈନ୍ୟ ଯେ ଆସିଲା। ହାୟ, ହାୟ। ଆଗୋ 3 କୋଟି ସୈନ୍ୟ ତାର ଗୋ ସଙ୍ଗତରେ ଥିଲା। ତ ପୂର୍ବ ଦିଗରୁ ଆବର୍ତ୍ତକ ମେଘ 3 କୋଟି ସୈନ୍ୟ ଧରିକରି ଯେତେବେଳେ ଗର୍ଜି କରି ଆସୁଛେ, ହଁ ଗୋ ବାବୁ। ଆଗୋ ମୋର ଧନ, ହଁ, ହଁ। ଆଗୋ ଘନ ଘନ ବର୍ଷା କମ୍ପି ଗଲା ଗୋ ଧନ। ଆର୍ ଗୋପ ଲୋକେ ଶ୍ରୀକୃଷ୍ଣକେ ଆର୍ କରିଲେ ଦର୍ଶନ। ଯେତେବେଳେ ପୂର୍ବ ଦିଗରୁ ଆବର୍ତ୍ତକ ସୈନ୍ୟ, 3 କୋଟି ସୈନ୍ୟ ଧରିକରି ଆବର୍ତ୍ତକ ମେଘ ଆସଲା, ତ ପ୍ରଭୁକେ ପ୍ରାର୍ଥନା କରି ଗୋପର ଲୁକେ, ଇ ଏତ୍କି ମେଘ ପଲେଇ ଆଇଲାନ, ଏତେ ବର୍ଷା ହେଇଗଲାନ ପ୍ରଭୁ, ତୁମେ ଯଦି ନି ରଖଲେ, ଇ ଗୋପପୁର ସାରା ଭାସି ଯିବା। ଆଗୋ ମୋର ଧନ, ତ ଆବର୍ତ୍ତକ ଶକ 3 କୋଟି ସୈନ୍ୟ ଆବର୍ତ୍ତକ ମେଘ। ହେଲେ ଦକ୍ଷିଣ ଦିଗରୁ କିଏ ଆଲା? ଆଗୋ ସମ୍ବର୍ତ୍ତକ ମେଘ ଧନ ଗୋ, ଆର୍ 5 କୋଟି ସୈନ୍ୟ। ହାୟ, ହାୟ। ଆର୍ ଦକ୍ଷିଣ ଦିଗୁ କମ୍ପିଲା ଗୋ ମେଘ ଘନ ଘନ। ପୁଷ୍କର ମେଘ 1 କୋଟି ଆଣିଥିଲା। ହଁ, ହଁ। ଆବର୍ତ୍ତକ ମେଘ 3 କୋଟି ସୈନ୍ୟ, ସମ୍ବର୍ତ୍ତକ ମେଘ ଦକ୍ଷିଣ ଦିଗରୁ 5 କୋଟି ସୈନ୍ୟ। ଆର୍ ଗୁଟେ ମେଘ ଅଛେ ମହାବଳିଆର ମେଘ। କିଏ ଗୋ ସେଟା? ଆଗୋ ଦ୍ରୋଣ ମେଘ ପଶ୍ଚିମରୁ ଗୋ ଘୋଟି ଯେ ଆସୁଛି। ହାୟ, ହାୟ। ସେ ଦ୍ରୋଣ ମେଘର କେତେଟା ସୈନ୍ୟ ଜାନିଛ କାଁ? କେତେଟା ଗୋ? ଆଗୋ 11କ୍ଷଣି ବଳ ଗୋ, ଆର୍ କମ୍ପାଇ ଯେ ଦେଉଛି ତାର 11କ୍ଷଣି ବଳ। ହେଥିର୍ ଲାଗି ସେ ଭଣାର କୁନୁ ଉଠଲା ବେଲେ ଦେଖନୁ ବଲସନ୍ ନି କାଁ? ଇଟା ଦ୍ରୋଣ ମେଘ, ଆଗୋ ଘିଡ଼ି ଘିଡ଼ି ଚଡ଼ ଚଡ଼ ଗୋ ଦୂତୀ ମେଘର ଗର୍ଜନ। ହାୟ, ହାୟ। ଆଗୋ ବଜ୍ର ଶକ୍ତି ପ୍ରାୟ ଦୂତୀ ଗୋ ମେଘର ଗର୍ଜନ। ସେ ସମୟରେ କୃଷ୍ଣକେ କେତେ ବର୍ଷ ହଉଥିଲା? କେତେ ବର୍ଷ ହଉଥିଲା? ସେହି କାଳେ 7 ବର୍ଷ ମତେ ହେଉଥିଲା ଧନ। କୃଷ୍ଣକେ 7 ବର୍ଷ ହେଇଥିଲା। ହଁ, ହଁ। ଆଗୋ ମୋର ଧନ, ଆଗୋ ଇ ଗିରି ଗୋବର୍ଦ୍ଧନକେ ମୁଇଁ ଗୋ ଆର୍ କରିଲି ଧାରଣ। ଗିରି ଗୋବର୍ଦ୍ଧନ ପର୍ବତକେ ଟେକି ଦେଲି, ଉଫଡ଼େଇ ଦେଲେ, ଆର୍ ଯଦି ଟେକି କରି ନାଇଁ ରଖମି ଗୋପପୁର ସାରା, ଏମାନେ ବର୍ଷାରେ କେନ୍ଠାନେ ରହେବେ? ହଁ, ହଁ। ହେ ବର୍ଷା ତଲେ ପଡ଼ଲେ ସିନା ଅଗସ୍ତି ମୁନି ସବ୍ ପିଇବା। ହେଲେ ଇ ବର୍ଷାରେ ତ ଏମାନେ ରହି ନି ପାରନ୍ତ ବୋଲିକରି, ଆଗୋ ତେଣୁ କରି ଗୋବର୍ଦ୍ଧନ ଗୋ ମୁଇଁ ପର୍ବତ ଟେକିଲି। ହାୟ, ହାୟ। ଆଗୋ ଗୋପଜନକୁ ଗୋ ଦୂତୀ ମୁଇଁ ଠାବେ ଯେ ରଖିଲି। ଦୂତୀ ଗୋ। ହଏ ଗୋ ବାବୁ। ତାପରେ କେନ୍ତା ହେଇଛେ? କେନ୍ତା ହେଇଛେ ଗୋ? ଆଗୋ ଅଗସ୍ତି ମୁନି ତ୍ରେତୟା ଯୁଗେ ଭାତ ଖାଇଥିଲେ। ହାୟ, ହାୟ। ଆର୍ ଦ୍ୱାପର ଯୁଗରେ ସବୁ ଗୋ ଆର୍ ପାଣି ଶୁଷ୍କ କଲେ। ଅଗସ୍ତି ମୁନି ଏତେ ଭାତ ଖାଇଲେ ଆର୍ ଏତ୍କି ପାନି ପିଇଲେ, ତାକର ପେଟ୍ କେନ୍ତା ନି ପୁର୍ଲା ବୋ? କିଏ ଜାନିଛେ ବୁଆ, କାଁ ହେଲା ଯେ? ହେନ୍ତା ନି ଗୋ ଦୂତୀ। ଏ ଗୋ ବାବୁ। ଅଗସ୍ତି ମୁନି ଗୁଟେ କିଏ ଜାନିଛ କାଁ? କିଏ ଗୋ? ଆଗୋ ଯାହାର ଗର୍ଭରେ ଅଛି ଗୋ ଆର୍ ବ୍ରହ୍ମାଣ୍ଡ 14। ଇମା, ହେତିର୍ ଲାଗି ନାଇଁ ପୁର୍ଲା ତେନେ ଗୋ। ଅଗସ୍ତିଙ୍କର ଗର୍ଭରେ 14 ବ୍ରହ୍ମାଣ୍ଡ ପୂରି କରି ଅଛି। ମୁଇଁ ଆମର ଢୁଲିଆର ବଲିଆ ଭୁକାଟା କାଁ ବୋଲୁଥିଲି। ଆଗୋ ମୋର ଧନ। ହଁ, ହଁ। ଆଗୋ ପ୍ରଳୟ କାଳେ ସେ ଗର୍ଭ, ଆର୍ ପ୍ରଳୟ କାଳେ ସେ ଗର୍ଭ ଏ ତ୍ରିଭୁବନ ଯେ ଉଦ୍ଭବ। ଆଗୋ ବରଧନ। ହଇ ଗୋ ବାବୁ। ଆଗୋ ଏତେ ବର୍ଷା ପାଣି ତାର ଆର୍ କି କରି ପାରିବ? ହାୟ ହାୟ। ଆର୍ ଯେତେ ବର୍ଷା ହେଲେ ଦୂତୀ ଗୋ ତାର ଗର୍ଭରେ ରହିବ। ଯେତେବେଳେ କୃଷ୍ଣ ଗିରି ଗୋବର୍ଦ୍ଧନ ଧାରଣ କଲେ, ଆଜ୍ଞା ବାବୁ। ଅଗସ୍ତ୍ୟ ମୁନି ସବୁ ପାନି ପିଇଦେଲା, ଇନ୍ଦ୍ର ଡରି ପକାଲା। ହଁ, ହଁ। ଆର୍ ଆସିକରି ଦୂତୀ ଗୋ। ଆଜ୍ଞା ବାବୁ। ଇନ୍ଦ୍ର ଡରି ପକାଲାର ଗୋପପୁରକେ ଆସିକରି ପ୍ରଭୁକେ ପ୍ରାର୍ଥନା କରୁଛେ। ହଁ, ହଁ। ଯେ କାଁ ବୋଲିକରି ପ୍ରାର୍ଥନା କଲା? କାଁ ବୋଲି ଗୋ? ଏ ଆଜିର ଦିନୁ ତୁମର ନାମ ପ୍ରଭୁ ଆର୍ ଗୋବିନ୍ଦ ହଇଲା। ହଁ, ହଁ। ଆର୍ ସେ ନାମରେ କ୍ଷମା କର ମତେ ପ୍ରଭୁ ନନ୍ଦର ବଲା। ଏଟା ଗୋବିନ୍ଦ ଗୁଟେ ନାଁ ଦେଲେ। ଗିରି ଗୋବର୍ଦ୍ଧନ ଯେତେବେଳେ ଧାରଣ କରିଥିଲେ। ଆଗୋ ବିଶ୍ୱାସ ଥିଲେ ଦେଖ ସେ ବ୍ରହ୍ମ ପୁରାଣ। ଆର୍ ବ୍ରହ୍ମ ପୁରାଣର କଥା ମୋର ନାରୀ ରତନ।